ସେଟା ନି ହେବା। ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ସନ୍ଧ୍ୟା ଆଡ଼େ ଟିକେ ବାହାରି ପଡସୁଁ ତିନିଟା ଦୋସ୍ତ, କେନକେ ଯେ କେ ଜାନେ। ପଲେଇ ଆସୁ ଆମେ ଇଟା ଯୋରାଡବରା ଛକରୁ ଟିକେ ଲେଫ୍ଟ କାଟି ଦେସୁଁ ଯେନ୍ତା, ପଲେଇ ଆସୁ ସିଧା ଆମର ମିଶନ କେ। नहीं करते हैं, हमारा भी जिंदगी नरक बना है। ତାପରେ ପଲେଇ ଆସୁ ଆମେ ଇ ଦାଦା ନିକେ ମଞ୍ଚୁରିଆନ ଖାଇବା ଲାଗି। दादा, चाट दोगे क्या? ଇଥି ମୁଇଁ ମୋର୍ ଏରିଆକେ ନିଏ ଆବ ବଲସି। ତାପରେ ଏଇଟା ତିନ୍ ପ୍ଲେଟ୍ ମଞ୍ଚୁରିଆନ କେସୁଁ। ହେତ୍କି ନ ବୋଲୁଛ କେଁ? ତାପରେ ପଲେଇ ଆସୁ ଆମେ ଏଇଟା ଧମାକା ଫାଷ୍ଟଫୁଡ କେ। ଫାଷ୍ଟଫୁଡ କେ ଆସିକରି ତିନ୍ ପ୍ଲେଟ୍ ଚାଉମିନ ପାର୍ସଲ କରିଦେସୁଁ ଆରୁ ପଲେଇ ଆସୁ ଆମେ ଥଣ୍ଡା ଗୁଟେ ନେବାର୍ ଲାଗି। ଆମେ ପଲେଇ ଆସୁ ଗୁଟେ ଜାଗାକେ ଖାଇବାର୍ ଲାଗି। ଜାଗା ଦେଖିକରି ମଦ ପିଉଛେ ବୋଲିକରି ନାଇଁ କହବ ନା, ବାକି ଏଇଟା ଖାଇ ଆଇଛୁ ଆମେ। ଖାଇ ଖୁଆ ଯେନ୍ତା ସାରସୁଁ ଦେଖସୁଁ ଯେ ଆମେ ତ ପାଏନ୍ ହିଁ ନି ଆନବାର୍। ପାଏନ୍ ଟିକେ ଜମା ହେଇଥିସି ବୋଇଲେ ମୋର୍ ପିଲା ଯାଏସି ଆରୁ ସେନେ ହାତ୍ ଧୁଇ ଦେସି। କିଏ ଜାନିଛି, କିଏ ହଗି କରି ଛୁଚି ବି ଦେଇଥିବା ଏନେ। ତୋର୍ ଲାଗି ବୋଲି ହାତ୍ ଧୁଇବାକେ ପଡୁଛେ। ଏ, ଇତାର ଲାଜ୍ ନାଇଁ ନେ ମୁହେଁ ବି। କେନେ ଲାଜ୍ ଏକା ନାଇଁ ନେ।